ଫ୍ରେଣ୍ଡସ୍। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ବହୁତ ଭଲସେ ଅଛେଁ। ଆଜିର ଫିର୍ ଛୋଟିଆ ଭିଡ଼ିଓ ବହୁତ ବହୁତ ସ୍ୱାଗତ। ଆଉ ଭିଡ଼ିଓ ଯଦି ଭଲ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରିବେ। ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରବାର ବିଲକୁଲ ନାଇଁ ପାସରିବେ। ତ ଫ୍ରେଣ୍ଡସ୍, ଇଟା କିନା ସକାଲୁ ଭ୍ଲଗ୍ଟା ଷ୍ଟାର୍ଟ କରିଦେଇଛେଁ ଆଜିକା। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଯେ ଆପଣମାନେ, ଆଜି ଯାହା କିଛି ହେବା କିନି ଆପଣଙ୍କ ସାଙ୍ଗେ ସେୟାର କରିଦେଇଛେଁ। ତ ଚାଲୁନ୍ ଯିମା ଫେର୍। ଆଉ ଦେଖୁନ୍, ଇଟା କିନି ପିଆଜ ଟିକେ ଭାଜୁଛେଁ, ଆଉ କିନି ଇଟା ଆଲୁ ଭାଜିଦେମି ଛୁଆମାନଙ୍କର ଲାଗି। ଇଟା ଆଲୁ କାଟି ସାରିନି ବଲେ ତ ଧୁଇ କରି। ଆଉ ଆଜ୍ଞାଙ୍କର ଲାଗି କିନି ଇଟା ଭେଣ୍ଡି ଟିକେ ଭାଜି ଦେଇଛେଁ। ତ ଚାଲୁନ୍, ଆଜି ଯାହା ହେବା କିନି ଆପଣଙ୍କର ସାଙ୍ଗେ ଟିକେ ସେୟାର କରିଦେମା ଆଉ। ତ ଏଇଟା କିନି ଦେଇ ଦେଇଛେଁ ଆଲୁକେ, ଆଉ କିନି ତେଲେ ତେଲେ ଭାଜବାର୍ ନାଇନ, ଆଜିକା ଟିକେ ଅଲଗା କରି ଭାଜମି। ଆଉ ସବୁବେଲେ ଗୁଟେ ପ୍ରକାର ଭାଜିଲେ କିନି ଟିକେ ଅଲଗା ଲାଗ୍ସି ଦେଖିବେ। ତ ସେଥିର୍ ଲାଗି ବୋଲିକରି କିନି ଆଜି ଟିକେ ଅଲଗା ହିସାବେ ଟିକେ ଭାଜମି। ତ ଆପଣମାନକେ ଦେଖଉଛେଁ କେନ୍ତା ଭାଜମି ଯେ। ଆଉ ଏଇଟା କିନି ଦେଖୁନ୍, ଏଇଟା ସେ କାଟିଥିନି, ଏଇଟା ସବୁ କିନି ମଇଲା ମାନେ ହେଇଯାଇଥିଲା ବୋଲେ ତ ଆଲୁ ଇଟା ଯେନ୍ କୁହା କୁହି ଇଟା ଟିକେ ଥିଲା କିନି, ସେଟା ତାର୍ ମାନେ ସବୁ ରାପି ରୁପା ଦେନି। ଆର୍ କିନି ଆଜି ଆମର୍ କିଚେନ୍ ବହୁତ ଓଲ୍ ଓଲ୍ ଏନ୍ତା ଲାଗୁଛେ, ଓଲ୍ ଓଲ୍ ଏନ୍ତା ଲାଗୁଛେ ବୋଲେ କିନି ପାଏନ୍ ପଡ଼ିଗଲା କିନି, ସେଥିର୍ ଲାଗି ବୋଲିକରି କିନି ଓଲ୍ ଓଲ୍ ଏନ୍ତା ଲାଗୁଛେ। ତ ସେଟାକେ ମୁଇଁ ପୁଛା ପୁଛି ନାଇଁ କରବାର୍ ତାଲ୍, ତ ପହଲା ଘରର୍ କାମ୍ ସାରସି ତାଲ୍, ଘରର୍ କାମ୍ ବେଲେ କିନି ରନ୍ଧା ବଢ଼ାଟା ସରଲେ ତ ସେଟା ପୁଛା ପୁଛି କରି କରି ସେଟିଂରେ ରଖବ। ଆଉ ପାଏନ୍ ଭି କିନି ଆମର୍ ଗରମ୍ ହେଇଯାଇଥିଲା ନ, ସକାଲୁ ରନ୍ଧା ବଢ଼ା ଷ୍ଟାର୍ଟ କରିଦେଇଥିନୁ ନ। ଏଟା ଗାଧି ପାଧି କରି ବଲ ତ ଏଟା 7 ବଜେ ଆଡ଼େ ଆମେ ଗାଧି ଗୁଧା କରି ଆସି ଯାଇଥିନୁ ନ ଘରକେ। ଆର୍ କିନି ଆଜ୍ ଜଲ୍ଦି ଜଲ୍ଦି ରନ୍ଧା ବଢ଼ା କରୁଛୁଁ। ଆଜ୍ ତ ମଙ୍ଗଳବାର, ଯେନ୍ଟା କି ଗ୍ରୁପ୍ ଦିନ୍ ଆମର, ତ ସେଥିର୍ ଲାଗି କିନି ବୁଝି ଯିବାକେ ପଡ଼୍ସି କିନି, ସେଥିର୍ ଲାଗି ବୋଲି ସିଆଡ଼େ ବହୁତେ ଟାଇମ୍ ୱେଷ୍ଟ ହେଇଯାଏସି। ଇଆଡ଼େ ଛୁଆମାନଙ୍କର ସ୍କୁଲ୍ ଯିବାର୍, ଆଉ ଛୁଆମାନଙ୍କର ସ୍କୁଲ୍ ତ ଖୁଲ୍ଲାନ ଜାନିଛନ୍ ଆପଣମାନେ, ସେଥିର୍ ଲାଗି ବୋଲି କରି କିନି ସବୁଆଡ଼େ ଟିକେ ଦେଖବାକେ ପଡ଼୍ସି। ଆର୍ କିନି ସେଥିର୍ ଲାଗି ଜଲ୍ଦି ଜଲ୍ଦି ଗାଧି ଦଉଁ, ଆର୍ କିନି ତାର୍ ମାନେ ଗାଧଲେ କାମଟା ଉସରିବା ବୋଇଲେ ନାନୀ, ତ ସେଥିର୍ ଲାଗି ଆମେ ସକାଲୁ ପଲେଇ ଗନୁ ବନ୍ଧକେ। ଆର୍ ପାଏନ୍ର କଥା କାଣା କହେମି, ଆମର୍ ଗାଁକେ ତ ପାଏନ୍ ଯେନ୍ ହିସାବେ ଆଏସି ଯେ କିନି, ତାର୍ ମନ୍ କଲେ ଆଏସି, ମନ୍ କଲେ ଯାଏସି ପାଏନ୍ଟା। ସେଥିର୍ ଲାଗି ବୋଲି କରି କିନି ଯୋଉ ଗାଧି କରି ପଲେଇ ଆମା, ଆର୍ ପାଏନ୍କେ ଅପେକ୍ଷା ନି କରୁନ ବଏନୁ, ଆର୍ କିନି ଜଲ୍ଦି ଜଲ୍ଦି ଗାଧି କରି ପଲେଇ ଆସ୍ନୁ। ଆର୍ ଏଇଟା କିନି ଆଜ୍ଞାକର୍ ଲାଗି ରୁଟି ବନାମି, ତ ସେଟା କିନି ଅଧା ବଲେ ତ ଚଟକି ଦେଇଥିନି ନ, ଆର୍ କିନି ଢାପି ଦେଇଥିନି 10-15 ମିନିଟ୍, ସେଟାକେ ଛାଡ଼ବ ବେଲେ କିନି ଭଲ୍ ହେସି ପୁରା, ତାର୍ ମାନେ ସଫ୍ଟ ଲାଗ୍ସି। ତ ସେଥିର୍ ଲାଗି କିନି ସେଟାକେ ଛାଡ଼ି ଦେଇଥିନି। ଆର୍ ଏଇଟା କିନା ରିହାନ ଆସିଥିଲା, ତ କହୁଥିଲା କିନି ମା ଖାଇମି ବୋଲିକରି କହୁଥିଲା। ତ କାଣା ଖାଇବୁ କହ ବୋଇଲି ଯେ କିନି ତେଲେ ତେଲେ ବନେଇଦବ ଗୁଟେ ବୋଲୁଥିଲା। ତ ସେ ବିଚରା କିନି ଖାଲି ରୁଟି ନାଇଁ ଖାଏ ହେଲା, ତ ତାର୍ ଲାଗି ତେଲେ ବନେଇଦେଲେ ଆଗର ଖାଏସି। ଆଉ ଏଇଟା କିନି ମୁଇଁ ଆଲୁ ଉଲାରେ ସବୁ ଲଗେଇଦେନି ବୋଲ ତ, ନୁନ୍ ନୁନା, ଟମାଟର ଫମାଟର ସବୁ। ଆଉ ଟମାଟର ଦେଇକରି ଆଜିକା ରାନ୍ଧି ଦଉଛେଁ, ଆଲୁକେ ଭାଜି ଦଉଛେଁ। ବେଶୀ ବେଲେ ଝୋଲ୍ ବି କରବାର୍ ନାଇନ, ଆଉ କିନି ତାର୍ ମାନେ ଅତି ତେଲେ ତେଲେ ବି ଭାଜବାର୍ ନାଇନ, ତ ଠିକ୍ ମିଡ଼ିୟମରେ ରଖବାର୍ ଅଛେ। ତ ନନୀ ଟିଫିନରେ ଧରିକରି ଯିବେ କିନି ସ୍କୁଲକେ, ତ ସେଥିର୍ ଲାଗି ରୁଟି ଆଉ ଆଲୁ ଭଜା ଧରିକରି ଯିବେ। ଆଉ ତୁନ୍ ଶାଗ୍ ତ କିଛି ହେନ୍ତାଟା ନାଇନ କିନି, ବେଲେ କିନି ଝୋଲ୍ ଜିନିଷ୍ କିଛି ନାଇଁ ରାନ୍ଧି ଦେଇ ବଲ ତ। ଆରୁ କିନି ଘରେ ସତ୍ କହେବାକେ ଗଲେ କିଛି ସବଜି ବି ନାଇନ ହେନ୍ତା, ଆର୍ କିନି ଯେନ୍ଟା କି ଝୋଲ୍ ଝୁଲା କରି ରାନ୍ଧବାର୍ ଏନ୍ତାଟା। ଆର୍ କିନି ଟିଆସି ଚନା ବି ରାନ୍ଧମି କାଁରେ ବୋଲି ଭାବୁଥିନି, ହେଲେ କିନି ବୁତରେଇ ନାଇଁ ବେଲେ କିନି ସେଟାକେ ଫେର୍ ସିଝ ବେଲେ କିନି ସେଥିର୍ ଲାଗି ଟାଇମ୍ ୱେଷ୍ଟ ହେଇଯିବା ବୁଆ ବୋଇନି, ଆର୍ କିନି ଟିଆସି ଝୋଲ୍ ନାଇଁ କରେନ ବୁଆ ବୋଇନି। ଆର୍ କିନି ଇଟା ନାନୀ କିନି ହଟକେସ୍ର ଡବା ଆନି ଦଉଥିଲେ। ତାର୍ ମାନେ ହଟକେସ୍ର ଡବା ଆନିଦିଅ ବୋଲିକରି କହେନି, ତ ସେଟା କିନି ଠିକ୍ ଅଛେ ଆନି ଦଉଛେଁ ବୋଲିକରି କହେଲେ। ଆଉ କିନି ଇଟା କିନି ରୁଟି ତ ରଖବ ବେଲେ କିନି ଭଲ୍ ହେସି ହଟକେସ୍ରେ କିନି, ସେଥିର୍ ଲାଗି କିନି ଆନିଦିଅ ଜଲ୍ଦି ଜଲ୍ଦି ବୋଲିକରି କହୁଥିନି। ଆର୍ ଆଜି ଭିଡ଼ିଓ ବହୁତ ଲମ୍ବା ହେଇଯାଇଛେ କିନି, ହେଥିର୍ ଲାଗି ବହୁତ ସ୍ପିଡ୍ କରିଦେଇଛେଁ, ତ ଆପଣମାନେ ସେଟା ଇଗ୍ନୋର କରବେ। ଆଉ କିନି ଇଟା ଦେଖନ୍, ଟମାଟର ଦେଇଦେନି। ଆଉ କିନି ଆଜିକା ଆମର୍ ଛୁରୀ କାଁ ହେଲା ଯେ କିଜାନି ବୁଆ କେନ୍ ଆଡ଼େ କଲା ଯେ, ମୋର୍ ଚକୁଥି ମୁଇଁ କାଟ୍ଲେ ମତେ ଭଲ୍ ଲାଗ୍ସି। ଆର୍ ଇ ପନିକିରେ ଯଦି କାଟ୍ବ ବେଲେ କିନି ନି କହନ ପ୍ରାୟ ରଖବାକେ ପଡ଼ବା, ଆର୍ ସେଠାନେ କିନି ସେଟିଂ ନି ହୁଏ, ତ ସେଥିର୍ ଲାଗି ମତେ ଭଲ୍ ନାଇଁ ଲାଗେ। ଆର୍ ଇଟା କିନି ଭିସୁଙ୍ଗା ପତର୍ ଆଉ ଆମର୍ ଲେସୁନ୍ ଟିକେ ଦେଇ ଦଉଛେଁ, ବହୁତ ଟେଷ୍ଟ ଲାଗ୍ସି ଆଲୁ ଭାଜ୍ବେ ହେନ୍ତା କରି, ଯେନ୍ଟା କି ତ ପିଆଜ୍ ଯେନ୍ କଞ୍ଚା ମିର୍ଚା ଖଡ୍ଡନା ଦେଇକରି ଆଉ ଜିରା ବି ପକେଇଥିବେ ବେଲେ ଭଲ୍ ଲାଗ୍ସି। ତ ଜିରା ତ ନାଇଁ ଥାଇ, ସାଧା ଜିରା ସବୁ ସେ ମିଶାଲାଟା ଥିଲା କିନି ବେଲେ ସେଥିର୍ ଲାଗି ନାଇଁ ଦେଇନ, ନାଇଁ ତ ଜିରା ବି ଦେଲେ କିନି ଭଲ୍ ଲାଗ୍ସି। ଖାଲି ସୁର୍ଷୋ ପର୍ଝନା ଟିକେ ଦେଇ ଦେଇଛେଁ ଆଉ କିନି କଞ୍ଚା ମିର୍ଚା, ତ ସେଥିର୍ ଟେଷ୍ଟ ଗୁଟେ ଅଲଗା ଲାଗି ଯାଏସି ପୁରା, ମତେ ବହୁତ ଭଲ୍ ଲାଗ୍ସି ଏନ୍ତା ଭଜା ବୋଲେ ତ। ଆଉ ଛୁଆମାନେ ପସନ୍ଦ କରସନ୍ ଭଜା ବୋଲେ ତ ରୁଟିରେ ଖାଇବାର୍ ଲାଗି। ଆଉ ମୋର୍ ପିଲା ଏକା ନାଇଁ ପସନ୍ଦ କରି, ମୋର୍ ଟୁକେଲ୍ ପସନ୍ଦ କରସି ଆଲୁ ଭଜାରେ ରୁଟି ଖାଇବାର୍ ଲାଗି ପଛକର୍, ଆର୍ ମୋର୍ ପିଲା ନାଇଁ ପସନ୍ଦ କରି। ତ କାଁ କର୍ମା କହନ୍, ସମସ୍ତଙ୍କର୍ ଚଏସ୍ ତ ସମାନ ନାଇଁ ସେ। ତ ଏଇଟା କିନି ରୁଟିକେ ବେଲୁଥିନି, ଆର୍ କିନି ସଫ୍ଟ ହେଇଯାଇଥିଲା ନ, ବହୁତ ବେଲୁ ବେଲି ଦେଇଥିନି କିନି। ତ ଆଲୁ ଭଜା କନି, ଭେଣ୍ଡି ଭଜା କନି ବେଲେ କିନି ହେତେବେଲେ ତକ୍ ତ ସଫ୍ଟ ହେଇଯାଇଥିଲା ନ, ତ ଭଲ୍ ହଉଥିଲା ପୁରା ରୁଟି, ତାର୍ ମାନେ ବେଲେ କିନି ପୁରା ମସ୍ତ ହଉଥିଲା। ତ ତ ଜାନିଛନ୍ ସକାଲର କାମ୍ କେତେ ଭିଡ଼୍ ହେଇଯାଉଛେ ଯେ ନାଇଁ କହନ। ଭିଡ଼୍ ବେଲେ କିନି ଆମର୍ ପାଏନ୍ ଆଏବା, ଟାଇମ୍ ଟୁ ଟାଇମ୍ ପାଏନ୍ ନାଇଁ ଆସେ। ସେ ପାଏନ୍ ଠିକ୍ ରନ୍ଧା ବଢ଼ା କଲା ବେଲେ କିନି ଆଏସି। ଆଜି ବଲବାକେ ଜଲ୍ଦି ଜଲ୍ଦି ଛାଡ଼ିଦେଲାନ ପାଏନ୍। ଆର୍ କିନି ଯେତେବେଲେ ପାଏନ୍ ଯଦି ନୁର୍ବୋ କିନି ସେତେବେଲେ ପାଏନ୍ ନାଇଁ ଛାଡ଼ି, ଜାନିଛ। ତ ନାନୀ ଘରେ ପାଏନ୍ ପୁନି ଛିନ୍ବେ ସେମାନେ। ଆର୍ ମୁଇଁ ତ ଆଜିକା ରନ୍ଧା ବଢ଼ାରେ ଏକା ସକାଲୁ ଲାଗିଛେଁ କହ ତ। ଆଉ ଏଇଟା କିନି ମୋର୍ ଦେଖୁଥିନି ଆଲୁ ପୁଡ଼ି ପୁଡ଼ା ଗଲା କାଏଁ ରେ ବୁଆ ବୋଲିକରି, ଆଉ ନାଇଁ ପୁଡ଼ିଥାଇ ବଲ ତ ଟିକେ ପୁରା ଲୋ କରିଦେଇଥିନି। ବେଶୀ ହାଇ କରିଦେବ ବେଲେ କିନି ଗ୍ୟାସ୍ରେ ଜାନିଛନ୍ ତ ପୁଡ଼ପୁଡ଼ା କରି କୁଡ଼କୁଡ଼ା ହେଇଯିବା। ସେଥିର୍ଲାଗି ବୋଲିକରି ମୁଇଁ ଟିକେ ତାର୍ ମାନେ ଲୋ କରିଦେଇଥିନି। ଆଉ ଇଆଡ଼େ ବେଲୁଥିନି, ଆଉ ଆଜ୍ଞା ବି କିନି ଖାଇବାର୍ ଲାଗି ହରବରେଇ ଯାଇଥିଲେନ। ଆଉ ଖାଇବାର୍ ଲାଗି ହରବରେଇ ଯାଇଥିଲେନ ବେଲେ କିନି ତାମାନେ ଯାଇବେ ଡ୍ୟୁଟି, ଡ୍ୟୁଟିରେ ସେନ ଖାଇବେ। ପଟେ ଅଧେ ରୁଟି ଖାଉଥିବେ କି ନାଇଁ ଖାଉଥିବେ କିଏ ଜାନିଛେ। ଘରେ ତ ଥିଲେ ଦୁଇପହର୍ ନ ଖାଏସନ୍, ଆଉ ସେନ ତ ପୁରା ଶୁଆଶୁଇ ବି ନାଇଁ କରନ୍, ବସିଥିବେନ ବେଲେ କିନି ଖାନା ବି କମ୍ କରିଦେସନ୍ ସିଆଡ଼େ। ତ ସେଥିର୍ଲାଗି ବୋଲିକିନି ସକାଲୁ ସକାଲୁ ଟିକେ ରୁଟି ଖାଇବେ ବେଲେ କିନି ଆରାମରେ ଖାଇ ଖୁଆ କରି ଶୁଇବେନ। ସେ ବିଚରା ନାଇଁ ଗାଧି ଗୁଧା କରି କିନି ଆଗ ତାକର୍ ଖାନା ଖାଇଦେସନ୍ ଆର୍ କିନି ଶୁଇଦେସନ୍। ଆର୍ ପଛେ 12-1 ବଜେ ଯେତେବେଲେ କିନି ସେତେବେଲେ ଗାଧି ଦେସନ୍, ତାର୍ ମାନେ ସେତେବେଲେ ଭାତ୍ ଭୁତି ଖାଏସନ୍, ସେତେବେଲେ ଉଠେଇ ଦେସି ବୋଲେ ତ ଟାଇମ୍ ହେଲେ ତ ଟାଇମ୍ ଟୁ ଟାଇମ୍ ସବୁ କରବାକେ ପଡୁଛେ। ତ ଡ୍ୟୁଟି ଗଲା ବେଲୁ କିନି ହେନ୍ତା ଏକା ହେଇଯାଉଛେ। ଯେନ୍ ଆମର୍ ଇହାଦେ ନାଇଟ୍ ଡ୍ୟୁଟିଟା ଅଲଗା ଠାନେ ଦେଇଛେ କିନି, ସେଥିର୍ଲାଗି ବୋଲିକରି, ନାଇଁ ତ ଅଲଗା ଜାଗାରେ ଦେଲେ କିନି ହେତେ ହଇରାଣ ହେବାକେ ନି ପଡ଼େ। ଯେହେତୁ କିନି ବୋଲେ ହଷ୍ଟେଲରେ ରହୁଛନ୍ ବେଲେ କିନି ସେନ ଶୁଆଶୁଇ ନି କରିପାରନ୍ ଛୁଆମାନଙ୍କର୍ ଲାଗି, ଆଉ ଅଲଗା ଜାଗାରେ ଦେଲେ କିନି ସେନ ଶୁଇ ଶୁଆ ପାରସନ୍। ତ ଏଇଟା କିନି ମୁଇଁ ସାଧା ରୁଟି ଆଘ ବନେଇ ଦେସି ତାଲି ପହଲା, ଆର୍ ପଛେ ତେଲ୍ରଟା ବନାମି ବୋଇନି। ଆର୍ କିନି ପୁରା ମସ୍ତ ହିସାବେ ଫୁଲୁଥିଲା ଜାନିଛ କାଁ, ରୁଟି ପୁରା ବଢ଼ିଆ ହିସାବେ ଫୁଲୁଥିଲା। ହେଲେ କିନି ମୁଇଁ ଛୋଟ୍ ଛୋଟ୍ ରୁଟି ନାଇଁ କରେ ଜାନିଛ କାଁ, ମତେ ଛୋଟ୍ ଛୋଟ୍ ରୁଟି କଲେ ଭଲ୍ ନାଇଁ ଲାଗେ କି ଅତି ବଡ଼୍ ବଡ଼୍ କଲେ ବି ଭଲ୍ ନାଇଁ ଲାଗେ। ତ ଏଇଟା କିନି ଆଜ୍ଞାକେ ଦଉଥିନି କାଢ଼ି କରି ଭଜା, ଭେଣ୍ଡି ଭଜା। ତ କାଣା ବୋଲବେ ଯେ କିଏ ଜାନିଛେ, ସୁଖା ଥି ସୁଖା ରୁଟି ବୋଲିକିରି କହେବେ କାଏଁ ଯେ କିଏ ଜାନିଛେ। ତ ରାନ୍ଧି ଦେଇଥି, କାଁ କରବ କହ, ସବଜି କିଛି ନାଇଁ ଥାଇ ତ ମତେ କାଁ ରାନ୍ଧବାର୍ ଲାଗି କାଣା ଲାଗୁଛେ କହ। ମତେ ତ ସବୁବେଲେ କିନି ହେନ୍ତା ସବଜି ପତର୍ ରାନ୍ଧବାର୍ ଲାଗି ଭଲ୍ ଲାଗ୍ସି ଜାନିଛ କାଁ। ମତେ ହେନ୍ତା କଧରା କଧରି ନାଇଁ ଲାଗେ, ଯେନ୍ଟା ଥିବା କିନି ମୁଇଁ ସେଟା ରାନ୍ଧି ରୁନ୍ଧା ଦେସି ପଛକର। ଆର୍ କିନି କଧରାଲେ କାଣା ହେବା କହ, ରାନ୍ଧବ ବେଲେ ସିନା ଛୁଆ ପିଲା ଖାଇ ପାରବେ। ତ ସେଟା ଆଜ୍ଞାକେ ଦେଇକରି ଆସ୍ନି ବୋଲ ତ ଯେ କହୁଥିଲେ ଏଇଟା ସୁଖା ଥି ସୁଖା ରୁଟି ବୋଲିକରି କହୁଥିଲେ, ଯେନ୍ଟା ଭାବୁଥିଲି ସେଟା ଏକା କହିଲେ। ତ ଭଜା ଭାଜି ଦେଇଛେନି ସେଥିର୍ଲାଗି। ଘାଏ ଘାଏ ତାକର୍ ମୁଡ଼୍ କେନ୍ତା ଥିସି ଯେ କିନି ଖାଇଦେସନ୍ ହେଲା, ଆଡ଼ଜଷ୍ଟ କରିଦେମା ବୋଲି ଦେସନ୍। ଆର୍ କିନି ଘାଏ ଘାଏ କରି କହେବେ ଏଇଟା କେନ୍ତା ସୁଖା ଥି ସୁଖା ରୁଟି, ଏଇଟା କେନ୍ତା ଖାଇମି ବୋଲିକରି କହେବେ। ହେଲେ ଧନିଆ ପତର୍ ନାଇନ, ନାଇଁ ତ ଚଟନି ବି ବାଟି ଦେଇଥିଲେ କିନି ଖାଏସନ୍। ଧନିଆ ପତର୍ ଥିଲେ ଚଟନି ବାଟି ଦେଲେ। ତ ଚଟନି ପତର୍ ତ ସରିଗଲା, କାଲିକା ଏକା ସରିଗଲା, ଆନିଥିଲି ବୋଲେ ତ ସେଟା ସରିଗଲା। ତ ଏଇଟା କିନି ତେଲ୍ରଟା ବନ ଯେ ଖାଏମା ବୋଲିକରି କହିଲେ ବେଲେ କିନି ଏଇଟା ଫେର୍ ତେଲ୍ରଟା ବନଉଥିନି। ତ ଛୁଆମାନେ ବି ଖାଏମୁ ବୋଲୁଥିଲେ, ତ ଠିକ୍ ଅଛେ, ଖାଇବା ଅଛେ ବେଲେ କିନି ବନେଇ ହେଲେ ଦେସି ବଏନି। ଆର୍ କିନି ଇଟା ବନେଇ ଦଉଛେଁ ତେଲ୍ରଟା। ଆର୍ କିନି ମତେ ତେଲ୍ରଟା ତ ବହୁତ୍ ଭଲ୍ ଲାଗ୍ସି ଜାନିଛ କାଁ। ମତେ ପୁରି ପୁରା ପଛକର ଭଲ୍ ନାଇଁ ଲାଗେ, ଭଲ୍ ନାଇଁ ଲାଗେ ବେଲେ କିନି ଚଲିଯିବା, ନାଇଁ ଖାଇଲେ ବି ଆଡ଼ଜଷ୍ଟ। ହେଲେ ଖାଲି ରୁଟି ମତେ କିନି ବିଲକୁଲ୍ ଭି ନି ପସନ୍ଦ ଲାଗେ। ତ ମୁଇଁ ତେଲ୍ରଟା ସବୁବେଲେ ମୋର୍ଟା ବନାସି। ତ ନାନୀ କହେସନ୍ ତେଲ୍ରଟା ଜହ ନାଇଁ ଖା, ଏସିଡ୍ ଫେସିଡ୍ ହେବା, ଜାନିଛୁ ଇହାଦେ ନୂଆ ନୂଆ ବେମାର୍ ଛେମାର୍ ବୋଲିକରି କହେସନ୍। ଆଉ ଦେଖ, ଇହାଦେ ଖାଇଲେ ବି ହେବା, ନାଇଁ ଖାଇଲେ ବି ହେବା ବୋଲିକରି ମୁଇଁ କହିଦେସି ନାନୀକେ। ଇହାଦେର ଯେନ୍ ଜିନିଷ୍ ପତର୍ ଯେନ୍ ଖାନା ପିନା କରୁଛୁଁ କିନି, ସେଟା ଆମେ ଯଦି ତେଲ୍ରଟା ଖାଏମା ବେଲେ ବି ହେବା, ନାଇଁ ଖାଇଲେ ବି ହେବା ବୋଲିକରି କହେସି। ଆମେ ନାଇଁ ଡରେ ବୋଲେ ତ ବେମାର୍ ଛେମାର୍କେ ନାଇଁ ଡରେ, ଯଦି ହେବା ତ ହେବା, ଆଘ ମୋର୍ ପେଟ୍ ପୁରୁତାଲ୍ ବୋଲିକରି କହେସି। ଆରୁ କିନି ନାନୀ ବିଲକୁଲ୍ ପୁରା ତାର୍ ମାନେ ସେମାନେ ବହୁତ୍ ଧ୍ୟାନ୍ ଦେସନ୍ ତାକର୍ ଦେହ ପାନିକେ। ତେଲ୍ ଫେଲ୍ ମସଲା ମୁସଲି ଜହ ତାର୍ ମାନେ ନାଇଁ ଖାନ୍ ହେଲା, କି ରାନ୍ଧବେ ବେଲେ ବି କିନି ଜାଦା ଜାଦା ନାଇଁ ଦିଅନ୍ ସେ ବିଚରି। ତ ମୁଇଁ କିନି ଖାଲି ଜଷ୍ଟ ଆମର୍ ଘରେ ଗୁଟେ ଅଛେଁ ବୋଲେ ତ ଖାଲି ତେଲ୍ ଖାଏସି ଆର୍ କିନି ମସଲା ନ। ତ ଏଇଟା କିନି ସବୁ ତେଲ୍ରଟା ବନେଇଦେମା ଆର୍ ଛୁଆମାନଙ୍କର୍ ଲାଗି ଏଇଟା ଦେଖୁନ୍ ତାୱାରେ ବନେଇଦେମି ପୁରୀ ଏନ୍ତା ବୋଲୁଥିନି ଆର୍ ପୁଡ଼ିଗଲା। ତ ତାୱାରେ କେବେ ପୁରୀ ହେଇପାରବା କେଁ କହ, ହେନ୍ତା ହେଇଗଲା। ତ ଏଇଟା ବନାମି ବୋଲି ଚେଷ୍ଟା କରିଥିନି, ହେଲେ କିନି ଏଇଟା କିନି ଏଇଟା ହେଇଗଲା, ପୁରା ହାଇ ଥିଲା କିନି ସେଥିର୍ ଲାଗି। ତ ଏଇଟା କିନି ପଛେ ଟିକେ ଲୋ କରିଦେନି ପୁରା ଗ୍ୟାସ୍କେ। ଆର୍ କିନି ଆଉ ଏଇଟା ଦେଇଛେଁ, ପୁରା ତେଲ୍ ତେଲ୍ ଦେଇଛେଁ। ଆର୍ କିନି କେନ୍ତା ହେଇଛେ ଦେଖ, ଏନ୍ତା ଧୀରେ ଧୀରେ କରବେ ବେଲେ ଯାକର ପୁରୀ ଏନ୍ତା ହେସି। ତ ପୁରା ଭଲ୍ ଲାଗ୍ସି, ପୁରା ତେଲ୍ ତେଲ୍ ଥିବା କିନି ବେଲେ ଭଲ୍ ଲାଗ୍ସି ପୁରୀ, ଏନ୍ତା ଟିକେ ଟେଷ୍ଟ ଲାଗ୍ସି। ରୁଟି ନୁ ଟିକେ ଅଲଗା ତାର୍ ମାନେ ଲାଗ୍ସି। ତ ମତେ ତ ଏନ୍ତା କଲେ ବହୁତ୍ ଭଲ୍ ଲାଗ୍ସି। ଆର୍ କିନି ଇଟା ସରିଗଲା ଆମର୍ ରୁଟି ବନାବାର୍, ଆଉ କିନି ଇଟା ସଫା ସୁତର୍ କର୍ମା। ଆଉ କପଡ଼ା ଗୁଟେରେ ଇଟା ଦେଇକରି କରିଥିନି ବୋଲେ ତ ରୁଟି ଯେତେବେଲେ ବେଲ୍ନି କିନି ସେତେବେଲେ କପଡ଼ା ଗୁଟେକେ ଦେଇ ଦେଇଥିନି। ଇଟା ଦେଖୁଛ ତ ଅଟା କେତେ ପଡ଼୍ସି ଯେ ମତେ ବିଲକୁଲ୍ ଭି ଭଲ୍ ନି ଲାଗେ। ତ ସେଥିର୍ଲାଗି କିନି ମୁଇଁ ଇଟା ଦେଇ ଦେଇଛେଁ, ଏନ୍ତା କପଡ଼ାଟେ ଦେଇଦେମି ବେଲେ କିନି ଭଲ୍ ଲାଗ୍ସି ଏନ୍ତା ତାର୍ ମାନେ। ଆଉ ମୋର୍ ପିଲା ଏଟା ଡାକୁଛେ ମା ବୋଲି, ସେ ଶୁନଛନ୍ ଆପଣମାନେ କେଁ। ଇନ ବହୁତେ ବି ଆବାଜ୍ ବି ଆଉଥିବା, ହେଲେ ଭଏସ୍ ଦେଲା ବେଲେ କିନି କାଁ କରବ, ଦିପହରିଆ ଯଦି ଭଏସ୍ ଦେବ ବେଲେ କିନି ଏନ୍ତା ହେସି ନ। ଛୁଆମାନେ ରଉଡ଼ୁଥିବେ, ଘରର୍ ଲୋକ୍ କାମ୍ ତା କରୁଥିବେ ବେଲେ ଢଡ଼ନ୍ ଢାଡ଼ନ୍ ଠଡ଼ନ୍ ଠାଡ଼ନ୍ କରୁଥିସି। ତ କେନ୍କେ ଯିମା କହନ୍? ଇଟା କିନି ମୋର୍ ଲାଗି ଚାହା ବନଉଥିନି, ଚାହା ପିଇମା ଫ୍ରେଣ୍ଡସ୍। ଆଉ କିଏ କିଏ ପିଇବ ଯେ ବି ଆସ, ରୁଟିରେ ଚାହା ପିଇମା, କାହା କାହାକେ ଭଲ୍ ଲାଗ୍ସି ଯେ। ମତେ ତ ଭଲ୍ ଲାଗ୍ସି ରୁଟିରେ ଚାହା, ତେଲ୍ ଅଟା ବୋଲେ ତ ରୁଟି। ଆଉ ଭଜା ବି ଯେ ଖାଇବ ବେଲେ ବି ଖାଇ ଆସ, ଆଲୁ ଭଜା କି ଭେଣ୍ଡି ଭଜା ଯେନ୍ଟା ଖାଇପାରେ ଖାଇବେ ଆପଣମାନେ। ମୁଇଁ ଦେଖଉଛେଁ ଆପଣମାନକେ ଆଲୁ ଭଜା କେନ୍ତା ହେଇଛେ। ଦେଖୁନ୍, ଏନ୍ତା ଏକା ହେସି। ତ ଭଲ୍ ଲାଗ୍ସି, ଏନ୍ତା କରି ଆଲୁ ଭାଜବେ, ଥରେ ଟ୍ରାଏ କରବେ ହେଲା, ତ ବହୁତ ଭଲ୍ ଲାଗ୍ସି। ଆଉ ଏଇଟା କିନି ଦେଖୁନ୍, ସକାଲୁ ଆସ୍ନୁ ବେଲେ କିନି କୁଣେ କୁଣା କିଛୁ ନେଇ ହେଇଥାଏ, ମୋର୍ ମୁହେଁ କିଛୁ ବି ନି ମାଖିଥାଇ ଜାନିଛ କାଁ। ଜଲ୍ ଗହଦା ଦେଇ ଦେଇଥିଲାନ, ନି ଗାଧଲା ସାଙ୍ଗେ ସମାନ ହେଇଯିଥିନି ନ। ତ ଏଇଟା କିନି ଫ୍ରେଶ୍ ଫାରସ୍ ଟିକେ ହେସି ଦେଲେ ବୁଆ ବୁଏନି। ତ ଏଇଟା କିନି ଫ୍ରେଶ୍ ଫାରସ୍ ହଉଥିନି ଆର୍ କୁଲର୍ ଚଲା ହେଇଥିଲା କିନି, ତୋର ବାଲ୍ ଫୁର୍ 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 ଉଡ଼ି ଯାଇଥିଲା, ମୋର୍ ମୁଡ଼ି ଟିକେ ଛଡ଼େଇଛେଁ। ତ ସେଥିର୍ ଲାଗି ତ ଭାବସିଁ ସର୍ଟ ଭିଡ଼ିଓ ଦୁଇଟା ବନାମି ରେ ବୋଲି ଭାବୁଥିସି, ଯେନ୍ ଦିନ ମୁଡ଼୍ ଛଡ଼ାମି, ସେଦିନ କେତେବେଲେ ବି ଟାଇମ୍ ନାଇଁ ହେଇପାରେ ଛୁଆମାନଙ୍କର୍ ଲାଗି। ଛୁଆମାନଙ୍କର୍ ଲାଗି ବେଲେ ମୋର୍ କାମ୍ ବି ଥିସି, ଛୁଆମାନଙ୍କର୍ କାମ୍ ବି ଥିସି, ସେମାନଙ୍କର୍ ରଡ଼ା କିଲ୍ଲାର୍ ଲାଗି ବୋଲି ବନେଇ ନାଇଁ ପାରେ। ମେନଲି ମୋର୍ ପିଲା ଜିନିଷ ତ ଡିଷ୍ଟର୍ବ କରୁ। ତ ରେଡ଼ି ହେଇଗନି, ଦେଖିପାରୁଥିବ। ଇଟା ଦେଇଦେମା ଇଆଡ଼େ ଟାଟ୍, ଦାଦା ଘରେ ଅଛନ୍, ସେଥିର୍ ଲାଗି ଦେଇଦେମା ଇଆଡ଼େ ଟାଟ୍। ପଢ଼ାପଢ଼ି ଚାଲିଛେ। ଆଉ କିନି ଇଟା ଦେଖ, ଭାତ୍ ମୋର୍ ହେଇଗଲା। ମୋର୍ ଫେସନ୍ ଫାସନ୍ ସରୁନ୍ ସରୁନ୍ କିନି ଇଆଡ଼େ ମୋର୍ ଭାତ୍ ବି ହେଇଯାଇଥିଲାନ। ତ ଭାତ୍ ବି ଗାଲୁଛେଁ ବେଲେ କିନି ମୋର୍ ଟିଆଁ ମୋର୍ ପଛଆଡ଼େ ଅଛେ ଆର୍ କିନି ମା ମା ବୋଲିକି ରଡ଼ୁଛେ ଆର୍ କିନି ଚାହା ପିଇମା ଯାଉଁ, ଚାହା ପିଇମା ଯାଉଁ ବୋଲୁଛେ ଜାନିଛ। ପିଲା କାଣା କରବ ଯେ, ମୁଇଁ କିନି ମୋବାଇଲ୍ ବି ଟିକେ ବି ସୁଟ୍ କରିଥିମି ବେଲେ କିନି ମୋବାଇଲ୍ ଲାଗି ବୋଲିକିନି ମତେ ଡାକୁଥିବା ନ, ମା ଆସ ଯିମା, ସେନ୍‌କେ ଯିମା, ମୋବାଇଲ୍ ଦେଖମା, ମା ଗୋ ବୋଲିକି କେତେ ଭୁର୍ତୁଥିସି ଜାନିଛ। ମୋର୍ ପିଲା ବହୁତ ଭୁର୍ତାସି। ତ ଏଇଟା କିନି ପହେଲା ଭାତ୍ ରାନ୍ଧି ରୁନ୍ଧା ଦେମା ବୋଲେ ତ ଶାଗ୍ ସୁଗି ରାନ୍ଧବାର୍ ଅଛେ, ତ ଶାଗ୍ ପଛେ ଦେଖାଯିବା। ପହେଲା ଗୋ ଭାତ୍ ତ ରାନ୍ଧି ରୁନ୍ଧା ଦେସି ତାଲି। ଆଉ ମୋର୍ ଚାହା ଚୁଇ ଟିକେ ପିଇସି ତାଲି। ତ ରିହାନ୍ ଆସିଗଲା। ରିହାନ୍ କହେଲା କିନି ମା ଆଜ୍ ଗାଧେନି ବୋଲିକରି କହୁଥିଲା, ତ ତାହାକେ ଥଣ୍ଡା ହେଇଯାଇଛେ ଜାନିଛ, ଥଣ୍ଡା ବେଲେ ମୁଡ଼୍ ଚିଉଛେ। ତ ଚାଲନ୍ ଯିମା। ଘିମରା ଲାଗୁଛେ, ଯା କିନି। ଏନେ ତ ଖାଇବୁ କା? ହାଁ? ତ ଫ୍ରେଣ୍ଡ, ସେଟା କିନି ମୋର୍ ପିଲା କହୁଥିଲା ମା ଶୁଇମି ଶୁଇମି ବୋଲୁଥିଲା, ଆର୍ କିନି ଏଇଟା ମୋବାଇଲର ବାହାନାରେ କିନି ସେ ଶୁଇମି ନ ବୋଲସି। ଆଉ ମୋବାଇଲ ଟିକେ ଦେଖିରେ ପୁଅ ନାଇଁ ଶୁ ଏତେ ବେଲୁ ବୋଲମି ବେଲେ କିନି ତାମାନେ ତାର୍ ଚେଞ୍ଜ ହେଇଯାଏସି ମୁଡ୍। ତ ଫ୍ରେଣ୍ଡସ୍, ମୁଇଁ ଖାନା ପିନା ଟିକେ କରସି, ତ ଦେଖିପାରୁଥିବେ ଆପଣମାନେ। ହାଇ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ତ ଏବେ କିନି ଦେଖ, ମୁଇଁ କିନି ସକାଲେ ଆର୍ ଭିଡ଼ିଓ ନାଇଁ ବନେଇନ, ଆଉ ବସ୍ ଏତେଟା ଖାଲି ଷ୍ଟପ୍ କରିଦେଇଥିଲି। ତ ମୁଇଁ ଆପଣମାନକେ ବଢ଼ିଆ ଜିନିଷଟେ ଦେଖଉଛେଁ, ବହୁତ ସୁନ୍ଦର ଜିନିଷଟେ। ତ ଯାହାର ରେଟ୍ ଶୁଣିଦେଲେ କିନି ବାହାରେ ହେଇଯାଏସି। ମୁଇଁ ତ ପୁରା ବହୁତ ପୁରା ତାମାନେ ଏଇଟା ହେଇଯାଏସି। ମତେ ବିଲକୁଲ ଖାଇବାର୍ କେ ଭଲ୍ ନାଇଁ ଲାଗେ, ଏତ୍କି ରେଟ୍ ଯେ ହେବା। ତ ମୁଇଁ ଆପଣମାନକେ ଦେଖେଇ ଦଉଛେଁ ସେଟା କାଣା ଆଏ ଯେ। ଦେଖୁନ୍ ଫ୍ରେଣ୍ଡସ୍, ତ ଏଟା ହଉଛେ ପାଲ୍ ଛତି। ଜାନିଛ କାଁ, ଏଟାର ରେଟ୍ କେତ୍କି ବୁଆକୁ? ଛି ନି ପାର ଏଟାକେ। ହେଲେ ବର୍ତ୍ତମାନ ମୁଇଁ ଛି ଦେଉଛେଁ। ତ ଏଇଟା କିନି ଆଜ୍ଞା କହିଲେ ରାନ୍ଧି ଦିଅ ଟିକେ ଖାଇମା ବୋଇଲେ। ଆମେ ତ ଖାଇ ଖୁଆ କରି ଶୁଇଥିନି ନ ଏକା ବେଶୀ କରି, ଏଟା ଜଷ୍ଟ ଉଠଲି ବୋଲେ ତ। ତ ଟିକେ ତାମାନେ ନି ରହନ୍ କିନି ନାଇଟ୍ରେ ବିଚରା ତ ଯିବେ ଆର୍ କେତେବେଲେ ଖାଇବେ କହ ନାଇଟ୍ରେ ରାନ୍ଧିଲେ। ତ ଇହାଦେ ଜଷ୍ଟ ରାନ୍ଧ ଖାଇମା ଛତି ବୋଇଲେ ଆଉ ଦେଖିବା ଟିକେ। ତ ଫ୍ରେଣ୍ଡସ୍, ଇଟା ବାଛବାର୍ ଲାଗି ମୁଇଁ ରେଡ଼ି କରିଥିନି ମୋର୍ କ୍ୟାମେରା, ଆଉ କିନି ମୋର୍ କ୍ୟାମେରାର ହାଲତ ତ ଜାନିଛନ୍, ମୋର୍ ଷ୍ଟାଣ୍ଡ ନେଇନ କିନି ବୋଲେ ସେଥିର୍ ସେଟିଂ ନାଇଁ ହଉଛେ କେନ୍ ଆଡ଼େ। ଭିଡ଼ିଓ କେନ୍ତା ବନାମି, କେନ୍ତା ବନାମି ବୋଲି କରି ଭାବୁଛେଁ ଖାଲି। ତ କାଁ କରବ କହ, ପଇସା ପତ୍ରର ଅଭାବ ହଉଛେ। କାହାର କାହାର ନେ ଅଛେ ବୋଲେ ମତେ ଦୁରା ପଠେଇ ଦିଅ ପଇସା, ଫୋନ୍ ପେ କଲେ କରିଦିଅ। ତ ଇଟା କିନି ଦେଖଉଥିନି ଆପଣମାନକେ ଯେ କିନି, ଛତି କେନ୍ତା ମସ୍ତ ଲାଗ୍ସି କିନି କହ ବୋଲିକିରି କହୁଥିନି। ତ ଆପଣମାନେ ଖାଏସନ୍ କିନି ଯେ, ମତେ ତ ହେତେ ବି ଭଲ୍ ନାଇଁ ଲାଗେ, ସତ୍ କହୁଛେଁ, ଆମର୍ ଆଜ୍ଞାର ଫେଭରାଇଟ୍। ଆଉ ଏଇନା କୁଲର୍ ଚଲୁଥିଲା କିନି, ସେଥିର୍ଲାଗି ଭଏସ୍ଟାକେ ମ୍ୟୁଟ୍ କରିଦେଲି ଆର୍ ନ୍ୟୁ ଭଏସ୍ ଦେଇଛେଁ ଇଟା। ଆଉ ତାର୍ ନାନା ଆନିଦେଲେ ବୋଲେ ତ ଖୁରିଟେ ଆନିଦିଅ ବୋଇନି ଯେ ଖୁରିଟେ ଆନିଦେଲେ। କେନ ରଖ୍ମି ନାଇଁ ତ ବୋଲିକିରି କହିନି, ତଲେ ରଖ୍ମି କେଁ ବୋଲିକିରି କହିନି ବୋଲେ କିନି ଏରା ଆନିଦେଲେ। ତ ଛତିଟା କିନି ମସ୍ତ ଅଛି ଜାନିଛ କାଁ, ପୁରା ଏଇଟା କିନି ନୂଆ ନୂଆ ଫୁଟିଛେ। ତ ଏଇଟା କିନି ମୋର୍ ବଡ଼ବାପା ଘର୍ ପାଲ୍ ଗୁଡାରେ ସାୟଦ୍ ହେଇଥିଲା, ତ ଏଇଟା ନାନୀ ପଠେଇ ଦେଇଥିବେ ମତେ ଏନ୍ତା ଲାଗୁଛେ। ନାନୀ ଆଏ କି ବୁହେନ୍ ଆଏ କି ଦୁଇ ଜଣ ଯେନ୍ ବୋଲେ ଦୁଇ ଜଣଙ୍କର ଭିତରୁ ଯିଏ ହେଲେ ଗଲା ପଠେଇ ଦେଇଥିବେ। ତ ମୁଇଁ ନାଇଁ ଜାନି, ମୁଇଁ ଶୁଇ ପଡ଼ିଥିନି, ଆଉ ମୋର୍ ପିଲା ବି ଶୁଇ ପଡ଼ିଥିଲା ହେଟା ଜାନିଛ ତ, ଉଠିକରି ଏଟା ଆଇସି ମୋର୍ ପାଖ୍କେ। ଦୁଇ ମାଇ ପିଲା ଶୁଇ ପଡ଼ିଥିନୁ, ଏଇଟା ଆଜ୍ଞା ଉଠାଲେ ଖାଇବାର୍ ଲାଗି। ତ ବିଚରା ଶୁଇ ପଡ଼ିଥିଲେ, ତାପରେ ବୋଲେ ଆମେ ହେଲା ଶୁଇ ପଡ଼ନୁ, ତ ଖାଇବାର୍ ଲାଗି ତ ଉଠାବେ ଏକା ବିଚରା। ତ ଉଠଲୁ ବୋଲେ କିନି ଏଇଟା ଦେଖିନି ରନ୍ଧା ଘରେ, ଏବା ଛତି କିଏ ଦେଇଛେ ହୋ ବୋଇନି ବୋଲେ କିନି, ଏବା ରାନ୍ଧ, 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 ରାନ୍ଧ ବୋଇଲି। ବୋଲେ କିନି ଠିକ୍ ଅଛେ, ରାନ୍ଧି ଦଉଛେଁ, ତୁମର ତ ଫେଭରାଇଟ୍ ଛତି ଏକା ବୋଲିକିରି କହିନି ଆର୍ କିନି ଏଇଟା ବାଛି ବୁଛା ଦଉଛେଁ, ଜଲ୍ଦି ଜଲ୍ଦି ବାଛିସି ତେନେ ବୁଆ ବୋଲୁଛେଁ। ଲେକିନ୍ ଛତି ବାଛିଲା ବେଲେ ସର୍ଟ ଭିଡ଼ିଓଟେ ବନାମି ବୋଲୁଛେଁ, ହେଲେ ସର୍ଟ ଭିଡ଼ିଓ କାଣା ଏତା, ଯେନ୍ ଗୀତ୍ ନୁର୍ସି କିନି ସେ ଗୀତ୍ ଯେତେବେଲେ ପାଏନି ହେଲା। ତ ଏଇଟା ଦେଖନ୍, ଆମର୍ ଛତି ବଛା ସରିଗଲା। କେତେ ଜହ ଛତି ହେଇଛେ ରେ ବୁଆ, ନି କହନ, ଘରର୍ ସବକେ ହେବା କି ନାଇଁ କିନି। ତ ତ ଏଇଟା କିନି ମସଲା ମସଲି ସବୁ ତାର୍ ମାନେ ରେଡି କରମି। ତ ସେଥିର୍ଲାଗି କିନି ଏଇଟା ହଲ୍ଦି ପାଏନ୍ ଟିକେ ପକେଇ ଦଉଛେଁ ଛତିକେ। ହଲ୍ଦି ପାଏନ୍ ପକେଇ ଦେଇଥିବ ବେଲେ ଛତି କିନି ଭଲ୍ ହେସି ହେଲା। ତ ଭଲ୍ ଗଲା ତାର୍ ମାନେ କୀଟାଣୁ ଫିଟାଣୁ ଯେନ୍ ବିଷାଣୁ ଫିସାଣୁ ଜିନିଷ୍ ଜାଣା ରଙ୍ଗିଥିବା ବି କିନି ସେଟା ଭଲ୍ ହେସି ବଲସନ୍। ଆର୍ ଏଇଟା ମୋର୍ ମସଲା ଦେଖ, ମସଲା ବି ପିସେଇ ଦେନିନ, ଗ୍ରାଇଣ୍ଡିଙ୍ଗ କରିଦେନି। ଆରୁ କିନି ସାଙ୍ଗେ ସାଙ୍ଗ୍ ତାର୍ ମାନେ ଏଇଟା ଦେଖ ହଲ୍ଦି ପାଏନ୍ ଦେଇ ଦେଇଛେଁ, ତାର୍ ମାନେ ସାଧା ପାଏନ୍ ଟିକେ ଧୁଇଦେମି ଆଉ ରାନ୍ଧିଦେମି। ତ ଆଜ୍ଞା ଖାଇବେ, ବିଚରା ଭୁକେ ବି ହେଇଯାଉଥିବେନ। ଆଉ ଏଟା କିନି ଦେଖ ତେଲ୍ କଢ଼େଇରେ ଦେଇ ଦେଇଛେଁ ତେଲ୍, ଆଉ କିନା ଦେଇଦେମି ମସଲା। ଏଥିରେ କିନି ମୁଇଁ ସବୁ ତାର୍ ମାନେ ମିଶେଇ କରି ବାଟି ଦେଇଛେଁ ବୋଲେ ତ ପିଆଜ୍, ଲେସୁନ୍, ଅଦା ଯେନ୍ ଜାଣା ମିଶାବାର୍ କଥା। ଆର୍ ବାରିକେ ଆର୍ ନି ଦେଖେଇ, ଆପଣମାନକେ ବହରାଲା ବେଲେ ଦେଖାମି ବୋଲେ ଭିଡିଓ ଏତ୍କି ଲମ୍ବା ହେଇଯିବା ଯେ କିନି ଆପଣମାନେ ଦେଖିକରି ବୋର୍ ଏକା ହେଇଯିବେ। ତ ସେଥିର୍ଲାଗି ବୋଲିକରି ନେଇ ଦେଖେଇନ। ଆର୍ ଏଇଟା ଦେଖ, ବୋଲେ ଦୁଇ ତିନି ଥର ଧୁଇଦେବେ ପାଏନ୍ରେ, ଭଲ୍ ପାଏନ୍ରେ ବୋଲେ ତ, ନାଇଁ ତ ଭଲ୍ ନାଇଁ ସେ ଛତି ଜିନିଷ୍ କିନି ବହୁତ୍ ସଫା ସୁତର୍ କରି ରାନ୍ଧିକରି ଖାଇବାର୍ କଥା। ଆଉ ଏଇଟା ଦେଖୁନ୍, ଏତ୍କି ଏକା ହେଇଗଲା ବୋଲେ ତ ଏଇଟା ମସଲା ମୁଇଁ କଷୁଥିନି। ମୋର୍ ମସଲା ତ ନି କହନ, ପୁରା ଯେତେ ଜହ ହେଇଯାଇଛେ ମସଲା ଯେ, ଯେତେ ଛତିକେ ସେତେ ଏକା ମସଲା ଦେଇଛେଁ ବୋଲେ ତ। ଏଇଟା ହଲ୍ଦି ଦଉଥିନି, ହଲ୍ଦି ଡବାରେ ନେଇ ଥାଇ କିନି ବୋଲେ ଫେର୍ ଏକା ଦୁକାନ୍କେ ଆନି ଯାଅ, ମତେ ପୁରା ହଇରାଣ ଲାଗିଯାସି ଜାନିଛ କାଁ। ରାନ୍ଧୁଥିଲା ବେଲେ ଯଦି ଡବାରେ ହଲ୍ଦି ହୁଲ୍ଦା ନାଇଁ ଥିବା ବୋଲେ କିନି ଠିକ୍ ରାନ୍ଧଲା ବେଲେ ତ ଦେଖବ ଏକା ବୋଲେ ଫେର୍ ଏକା ଯାଉଥିବ ଆନିଥିବ ବୋଲେ ଇଆଡ଼େ ଗଡ଼ବଡ଼ି ହେଇଯାଏସି। ତ ସେଥିର୍ଲାଗି ଏଇଟା ମିର୍ଚା ବୋଲେ କଲର୍ ପାଉଡ଼ର୍ ଟିକେ ଦଉଛେଁ। କଲର୍ ପାଉଡ଼ର୍ ବୋଲେ ଆମର୍ ଯେନ୍ ମିର୍ଚା ନାଇଁ କାଁ, ଆମର୍ କାଶ୍ମୀରୀ ଲାଲ୍ ମିର୍ଚ, ତ ସେଟା। ତ ଏଇଟା ଟମାଟୋ ଦେଇଦେମି ଦୁଇଟା। ତ କେନ୍ତା ଲାଗ୍ବା କହ? ଖଟା ଖଟା ଲାଗିଯିବା ନି କହ? ତ ସତ୍ କହେମି ବେଲେ କିନି ଆମେ ପଛକର କମ୍ ଖଟା ଖାଏସୁଁ, ଆରେ ମୋର୍ ବହେନ୍ ଘରେ ନାଇଁ କେଁ, ମୋର୍ ସାନ୍ ବହେନ୍ ଘରେ, ମୋର୍ ବଞ୍ଜିଆ ଘରେ, ସେ ଘରେ ଏତ୍କି ଖଟା ଖାଏସନ୍ ଯେ ଟମାଟର୍ ପୁରା ତୁନ୍ ଖାଲି ରାନ୍ଧସନ୍ ଜାନିଛ କାଁ? ବହୁତ୍ ଟମାଟର୍ ତ ବହୁତ୍ ବହୁତ୍ ଟମାଟର୍ ଖାଏସନ୍, ଆମେ ପଛକର ଟିକେ ଖେଲେ କମ୍ ଖାଏସୁଁ। ତାମାନେ ତ ଗୁଟେ ସବଜିରେ କିନି ଚାର୍ଟା ପାଞ୍ଚଟା ଟମାଟର୍ ଲଗାସନ୍ ବେଲେ କେନ୍ତା ଖଟା ଲାଗୁଥିବା ଭାବି ଦେଖୁନ୍। ତ ମସଲା ମୁଇଁ ଦେଖଉଛେଁ ଆପଣମାନକେ କେନ୍ତା ହେଇଛେ ମସଲା ଯେ ଦେଖ। ଟମାଟର୍ କିନି ଡେଢ଼ଟା ଦେନି, ଦୁଇଟା ବି ନେଇ ଦେଇ, ଦୁଇଟା ଦେଇଦେମି ବେଲେ ଜହ ଖଟା ହେଇଯିବା ବୋଲି କରି କିନି ଡେଢ଼ଟା ଏକା ଦେଇଦେନି। ଆର୍ କିନି ଇଟା ଦେଇଦେନି ଛତିକେ। ଆଉ କିନି ଏଟା କିନି ମସଲା ସାଙ୍ଗେ ମିକ୍ସ କରିଦେବେ ବେଲେ କିନି ପାଏନ୍ ଆପନେ ଆପ୍ ପଲେଇ ଆସି ବୋଲେ ତ ଏଥିରେ ପାଏନ୍ ଦେବା କିନି ପଡ଼େ। ଖାଲି ନୁନ୍ ନୁନା ଦେଇଦେବେ ଆର୍ ଢାପି ଦେବେ ବେଲେ କିନି ପୁରା ପାଏନ୍ ପୁରା ଆପନେ ଆପ୍ ମସ୍ତ ହିସାବେ ବାହାରି ଯାଏସି। ଯେନ୍ ମାନେ ଛତି ଭଜା କିନି ଖାଇବେ ବେଲେ ତ ଭଜା ତ ଏକ ନମ୍ବର୍ ହେସି। ହେଲେ ଆଜ୍ଞା ଟିକେ ପସନ୍ଦ ନାଇଁ କରନ୍ କିନି, ଝୋଲ୍ଟା ଖାଇମି ବଲସନ୍ ବେଲେ ତାହାକୁ ଟିକେ ଝୋଲ୍ କରିଦେସି ମୁଇଁ ହେଲା। ତ ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍, କେନ୍ତା ରାନ୍ଧିଛେଁ ଯେ ଦେଖିବେ। ଆଉ ଇଟା ଦେଖ, ନୁନ୍ ଦେଇଦେନି ନ, ଆର୍ କିନି ନୁନ୍ ଦେଇ ସାରିଲା ପରେ କିନି ଢାପି ଦେ ମା ଥାଲି, ତ ପୁରା ମସ୍ତ ହିସାବେ ହେଇଯିବା। ଦେଖୁନ୍ କେନ୍ତା ମସ୍ତ ହେଇଛେ କିନି କହ। ପୁରା ଟେଷ୍ଟି ଦିଶୁଛେ ରେ ପୁଆ, ପୁରା ମସ୍ତ ହେଇଛେ ପୁରା। ଏନ୍ତା ରାନ୍ଧିବେ ବେଲେ, ଆର୍ ଏନ୍ତା ଖାଇଲେ ଭଲ୍ ଲାଗ୍ସି। ମତେ ଭଲ୍ ଲାଗ୍ସି ବୋଲେ ତ ଏନ୍ତା ଖାଇଲେ ଭରଭଟିଆ ହେଇଥିବା ବେଲେ। ଆମର୍ ଆଜ୍ଞାକେ ବିଲକୁଲ୍ ପସନ୍ଦ ନାଇଁ ଲାଗେ, ତ ସେଥିର୍ ଲାଗି ଦେଇଦେମା, ଏତେ ସୁନ୍ଦର୍ ତୁନ୍ରେ ଦେଇଦେମା ପାଏନ୍। ତ ପାଏନ୍ ଟିକେ ଦେବାକେ ପଡ଼ବା ଏକା। ଆଜ୍ଞା ଝୋଲ୍ ବଲସନ୍ ବେଲେ କାଣା କହେମା କହ, ତାକର୍ ଇଚ୍ଛାରେ ରାନ୍ଧି ଦଉଛେଁ, ବିଚରା ଖାଇମି ବୋଲଛନ୍ ବେଲେ ଝୋଲ୍ ଟିକେ କରିଦେସି ବଇନି। ଆର୍ କିନି ଇଟା ଝୋଲ୍ କରି ଦେଇ କରି ତୁନ୍ ହେଇଗଲା ମୋର୍ ରେଡି। ଦେଖୁନ୍ ଇଟା। ତାର୍ ମାନେ ରେଡି ବେଲେ ପାଏନ୍ ଦେଇ ଦେଇଛେଁ, ପାଏନ୍ ଦେଇ ସାରିଲା ପରେ କିନି ତାର୍ ମାନେ ଢାପି ଦେଲେ ଡବକିଲେ ରେଡି ହେଇଗଲା ଆଉ। ତ ଇଟା ଦେଖୁନ୍, ଡବକି କରି କିନି ହେଇଯାଇଥିଲା ନ, ଆଉ ଏନ୍ତା ଏକା ବଲବଲିଆ ରଖିଛେଁ ବୋଲେ ତ। ତ କେନ୍ତା ହେଇଛେ ଦେଖୁନ୍, ପୁରା ମସ୍ତ ହେଇଛେ କିନି ଛତି ତୁନ୍। ତ କେ କେ ଏନ୍ତା ରାନ୍ଧସନ୍ ଯେ ମତେ କମେଣ୍ଟ ବକ୍ସରେ କିନି ନିଶ୍ଚୟ କମେଣ୍ଟ କରି କରି ଜଣାବେ। ଆଉ ମୁଇଁ ତ ଏନ୍ତା କରି ରାନ୍ଧସି ସବୁ ଛତିକେ। ତ ଦେଖୁନ୍ ତୁନ୍ କେନ୍ତା ହେଇଛେ। ଖାଇବାର୍ ଲାଗି ତ ଦେଇ ଦେଇଛେଁ ଆଜ୍ଞା ଘରକେ ବୋଲେ ତ। ଆଉ ପାଗ୍ଟା କିନି ନି କହନ, ଫେର୍ ଏକା ଭୁର୍ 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 କଲାନ, ତ କପଡ଼ା ଏକା ଫେର୍ ଘିଚି ଯିବାକେ ପଡ଼ବା। ତ ଛତିକେ ରାନ୍ଧି ଦେଇଛେଁ, କେନ୍ତା ଲାଗ୍ବା ଯେ ଟେଷ୍ଟ ତ ତାମାନେ ଏକା ଜାନବେ। ଆଉ ଆଜିର ଭିଡିଓ ଏତ୍କି ଥିଲା ଫ୍ରେଣ୍ଡ। ଭିଡିଓ ଯଦି ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ କରିଦେବେ। ଆଉ ଚ୍ୟାନେଲ୍ ଯେନ୍ ମାନେ ନୂଆ ଥିବେ ନି, ସେମାନେ ସବସ୍କ୍ରାଇବ୍ କରବାର୍ ବିଲକୁଲ ବି ନି ପାସରିବେ। ଦେଖୁଛନ୍ ହେଲେ ସବସ୍କ୍ରାଇବ୍ ନାଇଁ କରବାର୍, ଆଉ ପ୍ଲିଜ୍ ଟିକେ ସପୋର୍ଟ କରବେ। ତ ରହିଲି, ବାଏ ବାଏ।